କାଣା ଆପଣମାନେ ଜାନିଛନ୍, ସାମାନ୍ୟ ରୁଟି ଗୁଟେକେ ନେଇକି ଆମେ ମ୍ୟାଥ୍ ପଢି ପାରମା? ପହିଲା ତ ଆସଲା ସୁରେ ଯାଦୁ ପେଡ଼ିରୁ ବେଲନା ପିଠା ବାହାର କଲି, ଦେନ୍ ଚାଲଲି ମୁଇଁ ଦୁକାନକେ ଅଟା କିନି। ତାରପରେ ଅଟା ଉଟି କିନିକି ଯେନ୍ତା ଆସିଛେଁ, କିଚେନରୁ ଥାଳି ଧରିକି ଯେନ୍ତା କ୍ଲାସରୁମକେ ଢୁକିଛେଁ, ଆମର ଛୁଆମାନେ ବେଲନା ପିଠା ଆଉ ଅଟା ଦେଖିକି ତାଙ୍କର ଖୁସି କହ ନାଇଁନ। କାଣା ହେବା କି ଜାନିଛ? ପୁରୀ ରୁଟି ତରକାରୀ। ପୁରୀ ରୁଟି। ପିଜା ହେବା। କେତେଟା ଷ୍ଟ୍ର ଆଉ ଷ୍ଟିକ୍ ଆରୁ ତାର ସାଙ୍ଗେ ସାଙ୍ଗେ ଡବାର ଚୁଟା ଧରିକି ମୁଇଁ ଛୁଆମାନକେ ଡାକି ଆନଲି ମୋର୍ ପାଖକେ। ଦେନ୍ ଅଟା ମୁଇଁ ରୁଖିଦେଲି ଆରୁ ଆମର ଛୁଆମାନକୁ କହିଲି କି ଚିଟକ। ହେଲେ ଇମାନକେ ଜଣା ନାଇଁନ କି ମୁଇଁ ଇ ସବୁ ଧନ୍ଦା ପଢାବା ଲାଗି ହିଁ କରୁଛେଁ। ଇମାନେ ଭାବୁଛନ୍ କି ଆଜି ପୁରୀ ତରକାରୀ ହେବା ନ। ଏବ୍ ତକ୍ ଯଦି କିଏ ଟପିକ୍ ଗେସ୍ କରି ପାରଲେ ମତେ କମେଣ୍ଟ ନ ସିଓର ଜଣାବେ। ଆରୁ ଯିଏ ଗେସ୍ କରି ନାଇଁ ପାରଲେ ଟିକେ ୱେଟ୍ କର, ଆଗକେ ବତଉଛେଁ। ସବୁ ସାମାନ ଯେନ୍ତା ରେଡି ହେଇଗଲା, ମୁଇଁ ଟେବୁଲ ଉପରେକେ ସବୁ ଧରି ଆନଲି ଆରୁ ଡବାର ଚୁଟା ସାହାଯ୍ୟରେ ପୁରା ପରଫେକ୍ଟ ଗୋଲଟେ ବନେଇଦେଲି। ଦେନ୍ ଗୁଟେ ଷ୍ଟ୍ରଟେ ଆନିକି ଗୋଲର ମଝିରୁ ଏପଟ ସେପଟ ନାପିକି କଟ୍ କରିଦେଲି। ଦେନ୍ ଇଟା ହେଇଗଲା ଆମର ବ୍ୟାସ। ତାରପରେ ଇତାର ସମାନ ଆଉ ଗୁଟେ ଷ୍ଟ୍ର କାଟି ଦେଇକି ସେଟାକେ ନାପିକି ମଝିରୁ ଦୁଇ ପିସ୍ କରିଦେଲି ଆରୁ ସେଟା ବନିଗଲା ଆମର ବ୍ୟାସାର୍ଦ୍ଧ। ଦେନ୍ ଇମାନକେ କେନ୍ଦ୍ରବିନ୍ଦୁ, ଜିଆ ସବୁ ବିଷୟରେ ଧାରଣା ଦେଇକି କନସେପ୍ଟକେ ପୁରା ମୁଇଁ ଏନ୍ତା କ୍ଲିୟର କଲି ଯେନ୍ତା କି ଇମାନେ ଆର୍ ଜୀବନ ଭର ଭୁଲି ନାଇଁ ପାରନ୍। ଦେନ୍ ସବୁ ବତେଇ ସାରଲା ପରେ ମୁଇଁ ଇମାନକୁ ପ୍ରାକ୍ଟିସ ଲାଗି ବି କେତେଟା ରୁଟି ଦେଲି। ତ ମୋର ଏବେ କ୍ୱେଶ୍ଚନ ହେଲା ଇଟା କି ମୁଇଁ ଇମାନକେ କେନ୍ ଟପିକ୍ ପଢଉଥିଲି? କମେଣ୍ଟ ନ ଲେଖିକି ଜଣା, ମତେ ଟିକେ ଖୁସି ଲାଗବା। ଆରୁ ଭିଡିଓ ଯଦି ଭଲ ଲାଗଲା, ଫଲୋ ଗୁଟେ ଆଉ ରିପୋଷ୍ଟ ଗୁଟେ କରିଦେଇଥିବେ।